ଅଛନ୍। ଅଛନ୍। ଇଟା କଳାର ମାଟି ଏ। ହଁ। ସଭେ ଜାନିଛନ୍ ହେଟା। ହଁ, ହଁ। ଏ ପିଲା, ହଁ, ହଁ। ଆମେ ତାକର୍ ନୁ କାଣା ଅଜକା କର୍ମା? ହଁ, ହଁ। ଛୁଛାଟା ଭାଇ, ହଁ, ହଁ। ଗର୍ବ କରୁଛ। ହଁ। ପ୍ରକୃତରେ ତମକୁ ସେ କଥା ଜଣା ନାଇଁ ନ। ହଁ, ହଁ। ତୁମେ କଥା ନି କହୁଛ। ହଁ। ଏ ପଡ଼ିଗଲା ହୋ ଜଣା ଚନ୍ଦର ସେଣା। ପଡ଼ିଗଲା ହୋ ଜଣା ଚନ୍ଦର ସେଣା। ପଡ଼ିଗଲା ହୋ ଜଣା ଚନ୍ଦର ସେଣା। ଏ ପିଲା, ହଁ। କାଁ ବୋଲୁଛେ? ହଁ। ଏ ପଡ଼ିଗଲା ହୋ ଜଣା ଚନ୍ଦର ସେଣା। ପଡ଼ିଗଲା ହୋ ଜଣା ଚନ୍ଦର ସେଣା। ଏ ପିଲା, ହଁ। ଆରେ ପଦ୍ମ ତୋଳା ଗାଈ ତୁମ୍ବିକୁ ଭୁକିଲେ। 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 ହଁ। ଓ ଭାଇ, ହଁ। ଗୌରାଙ୍ଗ ଜନ୍ମ ତୁମେ ଏକଲା ଜାନିଛ ଆର୍ କେହି ନାଇଁ ଜାନି? ହଁ, ହଁ। ସିଧା ସିଧା ତ କହେ ତ ହୋଲିର କଥା ମତେ ଜଣା ନାଇଁ ନ। ହଁ। ଲୋକ ବୁଝି ସାରଲେ ନ। ହଁ। ଏ ପିଲା, ଆରେ ଢାମଣା କି କେବେ ଟେକିବ ଫଣା? ଚନ୍ଦର ସେଣା, ପଡ଼ିଗଲା ଜଣା, ଚନ୍ଦର ସେଣା, ପଡ଼ିଗଲା ଜଣା, ଚନ୍ଦର ସେଣା, ପଡ଼ିଗଲା ଜଣା, ଚନ୍ଦର ସେଣା। ବାବୁ ସୁନୀଲ, ହଁ। କବି କେନ୍ତା ଲେଖିଲେ? ଆରେ କାଉ ଯଦି କୋଇଲି ହେବ, କା କା କିଏ ରବିବ? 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 ବାବୁରେ, ହଁ। କବି ତାର ତଲେ କେନ୍ତା ଲେଖିଛନ୍? ହଁ। ଆରେ କୁକୁରଟି ହୋଇଲେ ସିଂହ, ବିଷ୍ଠା କିଏ ଖାଇବ କୁହ? କୁକୁରଟି ହୋଇଲେ ସିଂହ, ବିଷ୍ଠା କିଏ ଖାଇବ କୁହ? କୁକୁରଟି ହୋଇଲେ ସିଂହ, ବିଷ୍ଠା କିଏ ଖାଇବ କୁହ? କବି କାଣା ଲେଖିଲେ ଭାଇ? ଆରେ ଘୁଷୁରୀକୁ ଫୁଲ ହାର ପିନ୍ଧାଇଲେ। ଘୁଷୁରୀକୁ ଫୁଲ ହାର ପିନ୍ଧାଇଲେ। ଘୁଷୁରୀକୁ ଫୁଲ ହାର ପିନ୍ଧାଇଲେ। ଘୁଷୁରୀକୁ ଫୁଲ ହାର ପିନ୍ଧାଇଲେ। ଗୁଟେ ଘୁଷୁରୀକେ, ହଁ, ତୁଇ ଯେତେ ଅଳଙ୍କାର ଦେନ, ହଁ। ଯେତେ ଜିନିଷ ତାର ଦିହେଁ ଉଲା, ହଁ, ତାର ପ୍ରକୃତି ଛାଡ଼ବା? ହଁ। ପ୍ରକୃତି ନୈବ ମୁଚ୍ୟତେ ଯଦି ମୁଚ୍ୟତେ ଶନୈଃ ଶନୈଃ। ହଁ। କୀର୍ତ୍ତନିଆ ଭାଷା କାହାକିଆ କହ ଭାଇ। ହଁ। ମୁଇଁ ସୋଚ ତମକୁ ରାମଠିକାଲୁ ବୋଲସି। ହଁ। ଘୁଷୁରୀ କାଣା କରସି? ହଁ। ଛାଡ଼ିବ କି ମଳ ମୂତ୍ର ବିଛଣା? ଚନ୍ଦର ସେଣା, ପଡ଼ିଗଲା ହୋ ଜଣା, ଚନ୍ଦର ସେଣା, ପଡ଼ିଗଲା ହୋ ଜଣା, ଚନ୍ଦର ସେଣା, ପଡ଼ିଗଲା ହୋ ଜଣା, ଚନ୍ଦର ସେଣା। ଏ ପିଲା, ହଁ। ଏ ପଡ଼ିଗଲା ହୋ ଜଣା, ଚନ୍ଦର ସେଣା। ପଡ଼ିଗଲା ହୋ ଜଣା, ଚନ୍ଦର ସେଣା, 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 ପଡ଼ିଗଲା ହୋ ଜଣା, ଚନ୍ଦର ସେଣା। ହେ! ହେ! ମହାମନ୍ତ୍ରୀ! ମହାରାଜ! ମହାମନ୍ତ୍ରୀ! ମହାରାଜ! କେନ୍ ବଡ଼ଗି ଟାଲ ବାପ? ହେ! କେନ୍ ବଡ଼ଗି ଟାଲ? ହେ! ଟାକ ତୈୟାର ହେ! ଆନ୍! ହଟ୍! ଆନ୍! ହଟ୍! ଆନ୍! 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 କେତେ ଜଣ ନାଚି ଆଇଛ? ହଁ, ହଁ। ଆର୍ କେତେ ଜଣ ଦେଖି ଆଇଛ? ହଁ, ଜଣା ପଡୁଛି। ସେଟା ହିସାବ କର। ହଁ। ନାଚଲା ଲୁକେ ନାଚ, ହଁ। ଆଉ ଦେଖଲା ଲୁକେ ଦେଖ। ହଁ। ମିଶିକିରି କୀର୍ତ୍ତନ କରବ ବୋଲେ କେନ୍ତା ହେବା? କେନ୍ତା ହେବା? ଏନ୍ଥେଇ ଫଲ ଫଲୁଛେ ମଲା ଗଛେ। ହଁ। ଏ ପିଲା, ହଁ। ଆମର ଭାଇ, ହଁ। ଗୁଟେ ଗୀତରେ ୟୁଟ୍ୟୁବ ନୁ ଦେଖିକିରି, ହଁ। ଅନୁରୋଧ କରିଥିଲେ। ହଁ। ହଁ? ହଁ। ଟିକେ ଚେଷ୍ଟା କରମା। ହଁ। ଲା ଲା ଲା, ଲା ଲା ଲା, ଲା ଲା ଲା, ଲା ଲା। ଲା, ଲା, ଲା। ଲା, ଲା, ଲା। ଲା, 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 ଲା। ଲା, ଲା, ଲା। ଲା, ଲା, ଲା। ଲା, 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 ଲା। ଅରୁଣ ଭାଇ, ହଁ। ମୁଇଁ କହିଥିଲି ହୋଲିର କଥା। ହଁ। ତୁମେ କାଁ ବଏଲ? ହଁ। ତ୍ରେତୟା ଯୁଗେ ରାମ ହୋଲି ଖେଲିଥିଲେ। ହଁ। ଦ୍ୱାପର ଯୁଗେ କୃଷ୍ଣ ହୋଲି ଖେଲିଥିଲେ। ହଁ। କଲି ଯୁଗେ ଗୌର ହୋଲି ଖେଲିଥିଲେ। ହଁ। ଖେଲିଥିଲେ। ସରିଗଲା ତୁମର ବିଷୟ ବଏଲ। ହଁ, ହଁ। ଯଦି ଭାଇ ମୁଇଁ ତମକୁ କହେମି, ହଁ, ହଁ। ମାତା ହେଲେ ଶଚୀ ଦେବୀ, ହଁ। ପିତା ହେଲେ ଜଗନ୍ନାଥ ମିଶ୍ର, ହଁ। ଦୀର୍ଘ 13 ମାସ କାଳ ଗର୍ଭରେ ରହି, ହଁ। ପ୍ରଭୁ ଶ୍ରୀ ଚୈତନ୍ୟ, ହଁ। ଫାଲ୍ଗୁନ ମାସ ପୂର୍ଣ୍ଣିମା ଚନ୍ଦ୍ରଗ୍ରହଣ ସମୟରେ, ହଁ, ହଁ। ଅର୍କ ବାରରେ, ହଁ। ସିଂହ ରାଶି ଯୁକ୍ତ ହୋଇ, ହଁ। ନବଦ୍ୱୀପ ଧାମର ମାୟାପୁରରେ ଜନ୍ମ ହୋଇଥିଲେ। ସରିଗଲା ଭାଇ ତୁମର ଗୌର ଜନ୍ମ ସେନେ? କାଇଁ ଗଲା? ନା ସରିଗଲା? ହଁ। କେନ୍ ଜିନିଷକେ ଆୟ ଅଳଙ୍କାର ଦେଇକରି ପାଇଲେ ସେଟା ବିଷୟ ବଲସନ ଭାଇ ରାମଟି ବାବୁ। ହଁ। ଓ ଭାଇ। ହଁ। ଖାଲି ତୁଣେ ସରିଗଲା ଗୌର ଜନ୍ମ ତ। ହଁ। ପରେ କାଣା ଗାବ ଦେଖମା। ହଁ। ଏ ପିଲା। କାଁ ବୋଲୁଛେ? ହଁ। ଲା ଲା ଲା, ଲା ଲା ଲା, ଲା ଲା ଲା, ଲା ଲା। ଲା ଲା ଲା, ଲା ଲା ଲା, ଲା ଲା ଲା, ଲା ଲା। ଲା ଲା ଲା, ଲା ଲା ଲା, ଲା ଲା ଲା, ଲା ଲା ଲା, ଲା ଲା। ଲା ଲା ଲା, ଲା ଲା ଲା, ଲା ଲା। ଲା ଲା ଲା, ଲା ଲା ଲା, ଲା ଲା ଲା, ଲା ଲା। ଲା ଲା ଲା, ଲା ଲା ଲା, ଲା ଲା ଲା, ଲା ଲା। ହେ ପ୍ରଭୁ, ହଁ। ଏ ମତେ ଭକତ ଭାବି ପାଦେ ରଖିଥିବୁ। ଲା ଲା ଲା, ଲା ଲା ଲା। ଦେବୁ ବେଲେ ପଛେ ଦେଉଥିବୁ। ଲା ଲା ଲା, ଲା ଲା ଲା। ଭକତ ଭାବି ପାଦେ ରଖିଥିବୁ। ସୁଖ ଦେବୁ ବେଲେ ପଛେ ଦେଉଥିବୁ। ଭକତ ଭାବି ପାଦେ ଶରଣ ଦେବୁ, ସୁଖ ଦେବୁ ବେଲେ ପଛେ ଦେଉଥିବୁ। ନାମ ଗାଉଥିଲି, ନାମ ଗାଉଛେ ମୁଇଁ, ନାମ କେତେ ଗାଉଥିବି। ହେ! ଏ ପିଲେ, ଇନ ଚଟନି ଦେମା। ବାବଲି ଭାଇ କେନ ଅଛ ଶୁନୁଥ। ଆହା। ଲାଲ ଶାଢ଼ୀ ଥି ମନୋବଳ, ଭାଗବତ ଗାଉଛନ୍ କାଁ ବୋଲୁଥିଲି ମୁଇଁ। ହଁ। ହଏ ହୋ। ହଁ। ଆମର ଲାଲ ଶାଢ଼ୀ ଥି ପରେ ତାର ମନ ଅଛେ। ସେଟା କେନ୍ତା ଗାଉଥିଲେ? ମୁଇଁ ତ ଭାଗବତ ପଢୁଛନ୍ କାଁ କାର୍ତ୍ତିକ ମାସେ ବୋଲୁଥିଲି। ଏ ତୁମର ଲାଲ ଶାଢ଼ୀ ଥି ତ ଅଛେ ଗୋ ମନ, ହଁ କରନା। ପାଗଲ ପ୍ରେମୀବ, ପାଗଲ ପ୍ରେମୀବ। ହୋ, ହୋ। ହଁ। ଇଥିର ଚଟନି କାଣା ଅଛେ? ହଁ। ପାଗଲ ପ୍ରେମୀ, ମୁଇଁ ତୋର ପାଗଲ ପ୍ରେମୀ। କଳାକାର। ତୋର ଆଖିନେ ମୋର୍ ଚେହେରା ଛାଡ଼ି ଯିମି। ଏଟା ଜାନଲା ଲୋକ ଜାନବା। ହୋ, ବାବଲି ଭାଇ କାଁ ବୋଲଛେ? ହଁ। ସୁନୀଲ ଭାଇ। ହଁ। ହବ ହେନ ଜୀବନ ସାଥୀ ବୋଲବୁ। ହଁ। ସୁନୀଲ ଭାଇ ହେନ ଅଛେ। ଏ ପିଲା। ଓ। ନାମର ପ୍ରେମୀ, ମୁଇଁ ତୋର ନାମର ପ୍ରେମୀ, ତୋର ନାଁ ଗାଇ ଇ ଜୀବନଟା ସାରିଦେମି। ନାମର ପ୍ରେମୀ, ମୁଇଁ ତୋର ନାମର ପ୍ରେମୀ, ତୋର ନାଁ ଗାଇ ଇ ଜୀବନଟା ସାରିଦେମି। ନାମର ପ୍ରେମୀ, ମୁଇଁ ତୋର ନାମର ପ୍ରେମୀ, ତୋର ନାଁ ଗାଇ ଇ ଜୀବନଟା ସାରିଦେମି। ହେ କିଛି ନାଇଁ ମାଗି ତୋତେ, ତୋର ଭାବେ ବାନ୍ଧିଥିବୁ ମତେ। କେବେ କିଛି ନାଇଁ ମାଗି ତୋତେ, ତୋର ଭାବେ ବାନ୍ଧିଥିବୁ ମତେ। କେବେ କରି କରାଉଛୁ ତୁଇ, ତୋର ଇଚ୍ଛାଥି ନାଚୁଛେ ମୁଇଁ। ସବୁ କରି କରାଉଛୁ ତୁଇ, ତୋର ଇଚ୍ଛାଥି ନାଚୁଛେ ମୁଇଁ। ହେ! ହଁ। ଜୀବନ ଥିବାର ତକ ଚାଲିଥିବା। ହଁ। ନାମର ପ୍ରେମୀ, ମୁଇଁ ତୋର ନାମର ପ୍ରେମୀ, ତୋର ନାଁ ଗାଇ ଇ ଜୀବନଟା ସାରିଦେମି। ନାମର ପ୍ରେମୀ, ମୁଇଁ ତୋର ନାମର ପ୍ରେମୀ, ତୋର ନାଁ ଗାଇ ଇ ଜୀବନଟା ସାରିଦେମି। ନାମର ପ୍ରେମୀ, ମୁଇଁ ତୋର ନାମ କରିଦେମି। ଓ ଭାଇ, ହଁ। ଗାନା ଲେଖା ଠିକ ରଖ। ହଁ, ହଁ। ଭକ୍ତ କହୁଛେ। ହଁ। ସିଓର, ସିଓର, ସିଓର ଭାଇ, ଶଙ୍କର କଥା ରଖମା। ହଁ। ସବୁ ତୋର ଦୟା, ସବୁ, ସିଓର, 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 ସିଓର। ସବୁ ତୋର ଦୟା, ସବୁ ତୋର ମାୟା, ସବୁ ତୋର ଖେଲ ଘର। ତୋର ଇଚ୍ଛା ନାଇଁ ହେଲେ ନାଇଁ ହଲେ ଗଛର ତ ପତର। ତୋର ଇଚ୍ଛା ସବୁ ତୋର ମାୟା, ସବୁ ତୋର ତ ଖେଲ ଘର। ତୋର ଇଚ୍ଛା ନାଇଁ ହେଲେ ନାଇଁ ହଲେ ଗଛ ତ ପତର। ସବୁ ତୋର ହାତେ ବୋଲି ତୁଇ ମହାବାହୁ। ସବୁ ତୋର ହାତେ ବୋଲି ତୁଇ ମହାବାହୁ। ତୋର ଲେଖେ ଭକ୍ତର ବନ୍ଧୁ କିଏ ଅଛେ ଆଉ? ତୋର ଲେଖେ ଭକ୍ତର ବନ୍ଧୁ କିଏ ଅଛେ ଆଉ? ହସୁଥିମି, କାନ୍ଦୁଥିମି। ହେ! ହୋ ଅରୁଣ ଭାଇ, ତମକୁ ଗୀତ ନାଇଁ ମିଲଲା କାଁ ହୋ? ହଁ। ଲାଲ ଶାଢ଼ୀ, ହଁ। ଶାଗୁଆ ଶାଢ଼ୀ, ହଁ। କାଁ କାଁ ଗୀତ ମାନେ କାଟୁଛ ହୋ? ହଁ। ନାମରେ ପ୍ରେମୀ, ମୁଇଁ ତୋର ନାମରେ ପ୍ରେମୀ, ତୋର ନାଁ ଗାଇ ଇ ଜୀବନଟା ସାରିଦେମି। ନାମ ପ୍ରେମୀ, ମୁଇଁ ତୋର ନାମର ପ୍ରେମୀ, ତୋର ନାଁ ଗାଇ ଇ ଜୀବନଟା ସାରିଦେମି। ନାମ ପ୍ରେମୀ, ମୁଇଁ ତୋର ନାମର ପ୍ରେମୀ, ତୋର ନାଁ ଗାଇ ଇ ଜୀବନଟା ସାରିଦେମି। ଆମର ଭାଇ ଅଛନ୍ କା ଖିଖନି କଲେ ଆଜ୍ଞା। ହଁ, ହଁ। ଆମର ଭାଇ ବୋଇଲେ ହୋଲିର ବିଷୟ ନାଇଁ ନ। ହଁ। ନାଇଁ ନ। ହୋଲିକାର ଯୁଡ଼େ ଚରତି ନାଁ ବି ନାଇଁ ନ। ନାଇଁ ନ। ଉତ୍ତର କାଣା ଦଉଛ ଭାଇ? ତୁମେ ଖାଲି ନାଇଁ ନ ବୋଲୁଛ। ହଁ। ସିଧା କହ ତ, ମୁଇଁ ନାଇଁ ଜାନି ବୋଲ ତ, ମୁଇଁ କହେତି। ହଁ। ଏ ପିଲା, ହଁ। ରାବଣ ବୋଲି ଗୁଟେ ରାକ୍ଷସ ଥିଲା ଭାଇ। ହଁ। ତୁମେ ଯେନ୍ତା ଗର୍ବ କରୁଛ, ହଁ। ରାବଣ ଗର୍ବ କରିଥିଲା। ହଁ। ରାମ ତାହାକେ ମାଇଲେ। ହଁ। କେତେଟା ଶର ମାଇଲେ? ହଁ। 31ଟା ଶର ମାଇଲେ। ମାଇଲେ। ପହଲା ଗୁଟେ ଶର ମାଇଲେ, ରାବଣର ନାଭିରେ ବାଜଲା। ହଁ। ତାର କାରଣ ହେଲା, ହଁ। ରାବଣର ନାଭିରେ ଅମୃତ ଭାଣ୍ଡ ଥିଲା। ଥିଲା। ପହଲା ତାହାକେ ନଷ୍ଟ କରିଛନ୍। ହଁ। ତାରପରେ ତାର ବିଂଶ ବାହୁ, ହଁ। 20ଟା ବାହୁକେ 20ଟା ଶର ମାଇଲେ। ହଁ। ଗଲା 21ଟା ଶର। ହଁ। ତାରପରେ ତାର 10ଟା ମୁଡ଼କେ 10ଟା ଶର ମାରିଛନ୍। ହଁ। ସମୁଦାୟ 31ଟା ତୀର ମାରିଛନ୍। ହଁ। ତ ଯେତେବେଲେ ରାମଚନ୍ଦ୍ର, ହଁ। ରାବଣର 6 ନମ୍ବର ମୁଣ୍ଡକେ ଶର ପ୍ରହାର କରିଛନ୍। ହଁ। 6 ନମ୍ବର ମୁଣ୍ଡ, ହଁ। ରାମଙ୍କୁ ଗୁଟେ ନୀତି ଶିକ୍ଷା ଦେଇଥିଲା। ହଁ। ଶୁନ ଭାଇ ରାମଟିଙ୍ଗାଲୁ, ହଁ। ତୁମେ ହେଲ ଉଷଦ ବେଡ଼ା ଗାହା। ହଁ। ଏ ପିଲା, ସେ ଶିକ୍ଷା କାଣା? କାଣା? सज्जन होके जब मतलब रहो, जैसे रहे दूब, ये नरराज देवराज सिर पर बैठे, दूब खूब से सूब। ଜୟ ରାମ, ଜୟ ରାମ, ରାଜୀବ ଲୋଚନ, ରାଜୀବ ଲୋଚନ ରାମ, ଦୁର୍ବଦନ ଶ୍ୟାମ। ଶୁଣିବ ବିଦୁ ସଜନ, ଧୀରେ ଦେଇ ମନ, ଯାହା ଯାହା କଥା ମାନ, ହେବ ଆଲୋଚନ। ଜୟ ରାମ, ଜୟ ରାମ, ରାଜୀବ ଲୋଚନ, ରାଜୀବ ଲୋଚନ ରାମ, ଦୁର୍ବଦନ ଶ୍ୟାମ। ଭାଇ, କୀର୍ତ୍ତନ ପରେ ହଁ। ଜଣେ କିରାନା ଦୁକାନ ଦେଇଥିବା ଆଜ୍ଞା। ହଁ। ଆଲୁ ଥିବା, ଚିନି ଥିବା, ଅଟା ଥିବା, ତେଲ ଥିବା, ମିକ୍ସଚର ଥିବା, ନୁନ ଥିବା, ଭାଙ୍ଗ ଥିବା। ହଁ। ତୁମର ଦୁକାନେ ଖାଲି ଆଲୁ ରଖିଛ ଭାଇ। ହଁ। ଉଠଲେ ଡୋଣ ବାଗିର ଠୁକୁଛ। ହଁ। ଟେକନିକ ଦରକାର। ହଁ। କାଁ ବୋଲଛେ? ହଁ। ହେ ପିଲା। ହଁ। ଆରେ ସତ୍ୟ ଯୁଗେ ମହାପ୍ରଭୁ ନରସିଂହ ରୂପେ ରଙ୍ଗ ଖେଳିଥିଲେ ଜାଣ ହଂସ ସରୋବରେ ଆପେ। ଜୟ ରାମ, ଜୟ ରାମ, ରାଜୀବ ଲୋଚନ, ରାଜୀବ ଲୋଚନ ରାମ, ଦୁର୍ବାଦନ ଶ୍ୟାମ। ମୋର ଅରୁଣ ଭାଇର କଥାଟେ ମତେ ହସା ଲାଗଲା। ହଁ। ମୁଇଁ ବୋଇଲି ହଂସ ସରୋବରରେ ରଙ୍ଗ ଖେଲିଥିଲେ। ହଁ। ସିଓର, ସିଓର, ସମ୍ବଲପୁରୀ ଦମା। ହଁ, ହଁ। ହଂସ ସରୋବରରେ ରଙ୍ଗ ଖେଲିଥିଲେ ବୋଇଲି ଆଜ୍ଞା। ହଁ। ମୋର ଭାଇ ସେଟା କାଟଲେ। ହଁ। ଆଉ ନିଜେ କହେଲେ, ହଁ। ଯୁଗୀ ପଲିଆ ଭାଇ, ହଁ। ତୁମେ ଯଦି ବଦ୍ରିକା ଆଶ୍ରମରେ ବୋଲିଥିତ ବେଲେ ମୁଇଁ ଠିକ ବୋଲିଥିତି। ହଁ। ହୋ ଭାଇ, ଆଶ୍ରମକେ ଯାଏସ ରଙ୍ଗ ଖେଲି। ହଁ। ତୁମେ ବହି ନାଇଁ ପଢ଼ବାର। ହଁ। ହଂସ ସରୋବରରେ। କୂଳରେ, ହଁ। ଯୁଡ଼େ ଚାପ ପକା ହେଇଥିଲା, ହଁ। ଯେନ୍ଟା ନୌକା, ହଁ। ଆଉ ସେ ନୌକାରେ ବସିକିରି ରଙ୍ଗ ଖେଲିଥିଲେ, ହଁ। ଚାପ ସାହାଯ୍ୟରେ। ହଁ। ଆଶ୍ରମ ଭିତରେ ରଙ୍ଗ ଖେଲତେ ବୋଲିଥିଲେ ପରେ ଠିକ୍ ହେଇଥିତା। ହଁ। ଓ ଭାଇ, ଧନ୍ୟ ଦୁକାନ ଆର୍ ଧନ୍ୟ ଗ୍ରାହକ ହୋ। ହଁ। ଏ ପିଲା, ହଁ, ହଁ। କାଣା ହେଇଛେ? ହଁ। ତ୍ରେତୟାରେ ମହାପ୍ରଭୁ ରାମ ଅବତାରେ ରଙ୍ଗଲୀଳା କରିଛନ୍ତି ଅଯୋଧ୍ୟା ନଗରେ। ଜୟ ରାମ, ଜୟ ରାମ, ରାଜୀବ ଲୋଚନ, ରାଜୀବ ଲୋଚନ ରାମ, ସୁବଦନ ଶ୍ୟାମ। ଓ ଭାଇ ରାମଟିକାଲୁ ଭାଇ, ଶୁନୁଥ ଇଆଡ଼େ। ହଁ, ହଁ। ପ୍ରକୃତରେ, ହଁ। ରାମ କେନ୍ ଦିନ ଆଇଥିଲେ? ହଁ। ରାବଣକେ ମାରିକିରି। ହଁ। ବାବୁରେ, ହଁ। ଆରେ କାର୍ତ୍ତିକ ମାସର ଅମାବାସ୍ୟା ଦିନ। କାର୍ତ୍ତିକ ମାସର ଅମାବାସ୍ୟା ଦିନ। କାର୍ତ୍ତିକ ମାସର ଅମାବାସ୍ୟା ଦିନ। କାର୍ତ୍ତିକ ମାସର ଅମାବାସ୍ୟା ଦିନ। କାର୍ତ୍ତିକ ମାସର ଅମାବାସ୍ୟା ଦୀପାବଳି ଦିନ। ହଁ। ଆରେ ରାମଚନ୍ଦ୍ର ରଘୁବୀର। ରାମଚନ୍ଦ୍ର ରଘୁବୀର। ରଘୁବୀର। ରାମଚନ୍ଦ୍ର ରଘୁବୀର। ରାମଚନ୍ଦ୍ର ରଘୁବୀର। ରାମଚନ୍ଦ୍ର ରଘୁବୀର। ଭଗବାନ କାଣା କଲେ? କାଣା? କଥାନି ନାଇଁ କହ ଭାଇ, ଗ୍ରାହକ ଯଦି କଳା ଅଛେ ବେଲେ ଗାଇକିରି ଶୁନ। ଗାଇକିରି ଶୁନ। ଆରେ ସବୁ କଥା ସଭେ ଆମେ ଜାନିଛୁ। ହଁ। ହଁ। ଆଜ୍ଞା ମାନେ ଆମର୍ ନୁ ଆଉ ଜହ ଜାନିଛ। ହଁ, ହଁ। ଆରେ ରାବଣକୁ ମାରି ସୀତା ସଙ୍ଗେ ଧରି। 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 ଆରେ ଫେରିଲେ ଅଯୋଧ୍ୟାପୁର। ଫେରିଲେ ଅଯୋଧ୍ୟାପୁର। ଫେରିଲେ ଅଯୋଧ୍ୟାପୁର। ଫେରିଲେ ଅଯୋଧ୍ୟାପୁର। ଫେରିଲେ ଅଯୋଧ୍ୟାପୁର। ଫେରିଲେ ଅଯୋଧ୍ୟାପୁର। ବାବୁରେ, କାର୍ତ୍ତିକ ମାସର ଦୀପାବଳି ଦିନ ରାମ ଆଇଲେ। ହଁ। ପଦ କାଣା ଅଛେ? ହଁ। ଆରେ ଏଥୁ ଅନ୍ତେ କିଛି ଦିନ ଆଜ୍ଞା ଗଲା ଯହୁଁ ବିତି। ବିତି ଗଲା, ଗଲା ବିତି। ବିତି ଗଲା, ଆଜ୍ଞା। ଗଲା ଯେଉଁ ବିତି। ଆରେ ଆସିଲା ଫାଲ୍ଗୁନ ମାସ ଆଜ୍ଞା ପୂର୍ଣ୍ଣମୀର ତିଥି। ପୂର୍ଣ୍ଣମୀର ତିଥି ଗଲା, ପୂର୍ଣ୍ଣମୀର ତିଥି। ହଁ। ପୂର୍ଣ୍ଣମୀର ତିଥି ଗଲା, ପୂର୍ଣ୍ଣମୀର ତିଥି। କାର୍ତ୍ତିକ ମାସେ ରାମ ଫିରଲେ, ହଁ। ମଗଶିର ଗଲା, ହଁ। ପୁଷ ଗଲା, ହଁ। ମାଘ ଗଲା, ହଁ। ଫଗୁନ ପୁନି ଆସିଛେ। ହଁ। ଆରେ ଅଯୋଧ୍ୟାବାସୀଙ୍କ ସଙ୍ଗେ ଆଜ୍ଞା ପ୍ରଭୁ ରାମଚନ୍ଦ୍ର। ପ୍ରଭୁ ରାମଚନ୍ଦ୍ର ବୋଲା, ପ୍ରଭୁ ରାମଚନ୍ଦ୍ର। ଏ ପିଲା, କେନ୍ତା କିସମେ, ହଁ। ସମଗ୍ର ଅଯୋଧ୍ୟାବାସୀକୁ ଏକତ୍ରିତ କରିଛନ୍। ହଁ, ହଁ। ବାବୁରେ, ହଁ। ଖୁସିର ମାହୋଲଟେ ସୃଷ୍ଟି ହେଇଛେ। ହଁ, ହଁ। ଆର୍ ଅବିର ଖେଳନ୍ତି ପ୍ରଭୁ ହୋଇ ଆନନ୍ଦିତ। ହୋଇ ଆନନ୍ଦିତ ବୋଲା, ହୋଇ ଆନନ୍ଦିତ, ହୋଇ ଆନନ୍ଦିତ ବୋଲା, ହୋଇ ଆନନ୍ଦିତ। ତୁମେ ଗାଉଥିଲ ଗୌର ଜନ୍ମ। ହଁ। କୁନ୍ଦଲଉଛ ଭାଇ ଗୌର ଜନ୍ମ। ହଁ। ଆରେ ନବଦ୍ୱୀପ ନାମେ ଥିଲା ଏକ ଯେ ଭୁବନ। ଏକ ଯେ ଭୁବନ ବୋଲା, ଏକ ଯେ ଭୁବନ। ନଦିଆ ନାମରେ ଥିଲା ଏକ ଯେ ଭୁବନ। ଏକ ଯେ ଭୁବନ ବୋଲା, ଏକ ଯେ ଭୁବନ। ଯେନ୍ ନବଦ୍ୱୀପ ବୋଇଲ, ହଁ। ଚାହିଁଥିଲେ ନଅଟା ଦ୍ୱୀପର ନାଁ କହିପାରିଥିତ। ହଁ, ହଁ। ଭିତରେ କିଛି ନାଇଁ ନ। ନାଇଁ ନ। ଆରେ ଧନ ଧାନ୍ୟ ଗୋପ ଲକ୍ଷ୍ମୀ ତହିଁ ପରିପୂର୍ଣ୍ଣ। ତହିଁ ପରିପୂର୍ଣ୍ଣ ବୋଲା, ତହିଁ ପରିପୂର୍ଣ୍ଣ। ଧନ ଧାନ୍ୟ ଗୋପ ଲକ୍ଷ୍ମୀ ତହିଁ ପରିପୂର୍ଣ୍ଣ। ତହିଁ ପରିପୂର୍ଣ୍ଣ ବୋଲା, ତହିଁ ପରିପୂର୍ଣ୍ଣ। ଆରେ ଧନ୍ୟ ସେ ନଦିଆ ମାଟି ଅତ୍ୟନ୍ତ ପବିତ୍ର। ଅତ୍ୟନ୍ତ ପବିତ୍ର ବୋଲା, ଅତ୍ୟନ୍ତ ପବିତ୍ର। ଧନ୍ୟ ସେ ନଦିଆ ମାଟି ଅତ୍ୟନ୍ତ ପବିତ୍ର। ଅତ୍ୟନ୍ତ ପବିତ୍ର ବୋଲା, ଅତ୍ୟନ୍ତ ପବିତ୍ର। ଆଜ୍ଞା ଜନ୍ମିଥିଲେ ତହିଁ କେତେ ସୁଜ୍ଞାନୀ ପଣ୍ଡିତ। ସୁଜ୍ଞାନୀ ପଣ୍ଡିତ ବୋଲା, ସୁଜ୍ଞାନୀ ପଣ୍ଡିତ। ଜନ୍ମିଥିଲେ ତହିଁ କେତେ ସୁଜ୍ଞାନୀ ପଣ୍ଡିତ। ସୁଜ୍ଞାନୀ ପଣ୍ଡିତ ବୋଲା, ସୁଜ୍ଞାନୀ ପଣ୍ଡିତ। କଟକ ଜିଲ୍ଲାର, ହଁ। ବାବୁରେ, ହଁ। କଟକ ଜିଲ୍ଲାରୁ, ହଁ। କିଏ? କିଏ? ଯିଏ ଗୌରଚନ୍ଦ୍ରଙ୍କର, ହଁ, ହଁ। ପିତା ଜଗନ୍ନାଥ ମିଶ୍ର। ହଁ, ହଁ। ହଁ? ତାଙ୍କର ପୂର୍ବ ପୁରୁଷ ମାନେ କଟକ ଜିଲ୍ଲାର ଯାଜପୁରରେ ଥିଲେ। ହଁ। ଅନୁକ୍ରମରେ, ହଁ। ସେମାନେ ଯାଇକିରି ବଙ୍ଗ ଦେଶରେ ରହିଲେ। ରହିଲେ। ଶ୍ରୀହଟ୍ଟ ଜିଲ୍ଲାରୁ ଆସିକିରି, ହଁ। ନବଦ୍ୱୀପ ଧାମରେ, ହଁ। ସଂସ୍କୃତ ଶିକ୍ଷା ଲାଭ କରୁଛନ୍। ହଁ। ହଁ, ଠିକ୍ ଅଛେ। ହଁ, ହଁ। ଓଡ଼ିଶୀଟେ ସିଓର। ହଁ। ଏ ପିଲା, ଯେତେବେଲେ ପାଠ ପଢୁଛନ୍, ସଂସ୍କୃତ ଶିକ୍ଷା, ଯେନ୍ ସ୍କୁଲରେ ପାଠ ପଢୁଥିଲେ, ଭାଇ, ସେ ସ୍କୁଲର ହେଡମାଷ୍ଟର କିଏ ଥିଲେ? କିଏ? ଶୁନ, ଯଦି ଗୌର ଜନ୍ମ ଗାଉଛ। ବାବୁରେ, ଆରେ ଯେଉଁ ବିଦ୍ୟାଳୟ ଜଗନ୍ନାଥ ମିଶ୍ର ବିଦ୍ୟାର୍ଜନ କରୁଥାନ୍ତି ହୋ। ବିଦ୍ୟାଳୟ ଜଗନ୍ନାଥ ମିଶ୍ର ବିଦ୍ୟାର୍ଜନ କରୁଥାନ୍ତି ହୋ। ଓ ଭାଇ ରାମ ଟିଙ୍ଗାଲୁ, କିଏ ଥିଲେ ହେଡମାଷ୍ଟର? ଆଜ୍ଞା, ସେ ବିଦ୍ୟାଳୟର ପ୍ରଧାନ ଶିକ୍ଷକ ନୀଳାମ୍ବର ଚକ୍ରବର୍ତ୍ତୀ ହୋ। ବିଦ୍ୟାଳୟର ପ୍ରଧାନ ଶିକ୍ଷକ ନୀଳାମ୍ବର ଚକ୍ରବର୍ତ୍ତୀ ହୋ। ତୁମେ ମେନ୍ କଥା ଛାଡ଼ି ଦଉଛ ଭାଇ, ଗର୍ବ କରୁଛ। ନୀଳାମ୍ବର ଚକ୍ରବର୍ତ୍ତୀ ପ୍ରଧାନ ଶିକ୍ଷକଙ୍କ ଠାରେ ଜଗନ୍ନାଥ ମିଶ୍ର ସଂସ୍କୃତ ଶିକ୍ଷା ଲାଭ କରୁଥିଲେ। ଜଗନ୍ନାଥ ମିଶ୍ରଙ୍କର ପ୍ରକୃତି ଏବଂ ବିଦ୍ୟା ଅର୍ଜନ ପ୍ରତି ଆଗ୍ରହ ଦେଖି ଦିନେ ବାବୁ ନୀଳାମ୍ବର ଚକ୍ରବର୍ତ୍ତୀ ଚିନ୍ତା କଲେ, ଆରେ ମନେ କଲେ ସ୍ଥିର ଜ୍ଞାନୀ ନୀଳାମ୍ବର। ଜ୍ଞାନୀ ନୀଳାମ୍ବର, ଜ୍ଞାନୀ ନୀଳାମ୍ବର। ମନେ କଲେ ସ୍ଥିର ଜ୍ଞାନୀ ନୀଳାମ୍ବର। ଜ୍ଞାନୀ ନୀଳାମ୍ବର, ଜ୍ଞାନୀ ନୀଳାମ୍ବର। ଭାଇ, ବିଷୟ ଗାଇବାର ଲାଗି ହେଲେ ଭାଷା ଦରକାର। ହଁ। ଯେନ୍ନ ତୁମର ଅଭାବ ଅଛେ। ହଁ। ମନ ମଧ୍ୟରେ ଦିନେ ଚିନ୍ତା କଲେ, ଆରେ ଝିଅକୁ ଦେଲେ ବିବାହ। ଝିଅକୁ ଦେଲେ ବିବାହ, ଝିଅକୁ ଦେଲେ ବିବାହ, ଝିଅକୁ ଦେଲେ ବିବାହ। ବାବୁରେ, ଯଦି ଇ ପାତ୍ରକେ ମୋର କନ୍ୟା ଶଚୀ ଦେବୀର କର ଅର୍ପଣ କରମି, ସୁଖେ ଝିଅ ମୋର କରିବ ସଂସାର। କରିବ ସଂସାର, କରିବ ସଂସାର। ସୁଖେ ଝିଅ ମୋର କରିବ ସଂସାର। କରିବ ସଂସାର, କରିବ ସଂସାର। ଆଜ୍ଞା, ଏଥିରେ ନାହିଁ ସନ୍ଦେହ। ଏଥିରେ ନାହିଁ ସନ୍ଦେହ, ଏଥିରେ ନାହିଁ ସନ୍ଦେହ, ଏଥିରେ ନାହିଁ ସନ୍ଦେହ। ମୋର କନ୍ୟା ଶଚୀ ସୁଖେ ରହେବା ବୋଲିକିରି, ବାବୁରେ, ଜଗନ୍ନାଥ ମିଶ୍ର ସହିତ ବିବାହ ସରି ଯାଇଛେ। କାଲକ୍ରମରେ ଆଠଟା କନ୍ୟା ସନ୍ତାନ ଜନ୍ମ ନେଇଛନ୍। ଆଉ ସେମାନେ ଜନ୍ମ ହଉନ୍ ସାର୍ ଫେର ମରି ଯାଇଛନ୍। ଭାଇ, ଯଦି ଜାନିଥିବ, ସେ ଆଠଟା କନ୍ୟା ସନ୍ତାନର ନାଁ କାଣା? ଆଉ ସେମାନେ କେନ୍ ଦୋଷରୁ ଜନ୍ମ ହେଉ ହେଉ ମଲେ? ଆଲୋଚନା କର। ମତେ ପଚାରିଥିଲ, ଭକ୍ତ କେନ୍ ଗ୍ରାମରେ କେନ୍ ଦେଶରେ ଜନ୍ମ ହେଇଥିଲେ? ଆର ରାଢ଼ ଦେଶେ ଜନ୍ମିଲା ଠାକୁର ନିତ୍ୟାନନ୍ଦ। ଆରେ ଗୁପ୍ତ ଗଙ୍ଗା ଗୁପ୍ତ।